ଦୀପାଞ୍ଜଳି ଦାସ ଇହାଦେ ଟ୍ରେଣ୍ଡିଂରେ ଅଛେ, ସବୁ ଲୋକ୍ ଭିଡିଓ ବନଉଛନ୍ କି ରୋଷ୍ଟିଂ କରୁଛେ ବୋଲେ, କେନ୍ ଏନ୍ତିଟା ହେ, କେନ୍ ମାନେ ବେକାର ଟୁକେଲ, ବେକାର, ଛୁଆ ପୁତାକେ ଛାଡ଼ିଦେଲା, ପଲାଲା, ଏଟା କଲା, ସେଟା କଲା ବୋଲି କରି କେତେ ଲୋକ୍ ଟ୍ରେଣ୍ଡିଂ ନ୍ୟୁଜ୍ ଅଛେ। କିନ୍ତୁ ମୁଇଁ କହୁଛେ କାହା ବିଷୟରେ ନାଇଁ କହେବାର୍, ଦେଖୁଛେ ହେଲା। ସବକେ ଆମର ଜୁହାର। ଆକ୍ଚୁଆଲି ଆଜିର ଭିଡିଓ ବନାବାର ଟେକ୍ନିକ୍ ଟିକେ ଅଲଗ ଯାଉଛେ, ଆଉ ଆକ୍ଚୁଆଲି ପାନିପୁରୀ ବାଲା ଭିଡିଓ ବନଉଛୁ। ପାନିପୁରୀ ଆମର ଦୁଇ ଲୋକର କମ୍ପିଟିସନ୍ ଅଛେ, ବୁଝିଲ କି ନି? ତ ଖାଇବାର ପିଇବାର ଜିନିଷ୍ କି ଯେନ୍ ମାନେ ଶଖ୍ ରଖସନ୍ ତ ଦେଖିପାରନ୍, ନାଇଁ ହେନ୍ତା ବି ମୁଇଁ ଗୁଟେ କଥା କହେବାର୍ ଲାଗି ଚାହୁଁଥିଲି କି ଦେଖ, ଉପରେ ତ ଆମେ ଭିଡିଓ ବନେଇ ଯାଇଥିନୁ, ଲେକିନ୍ ମାନେ ଛୁଆ ପୁତା ମାନେ ବହୁତ ଅଛନ୍ତି, ସେଥିର୍ଲାଗି ଆଜିର ଭିଡିଓ ଉପରେ ନାଇଁ ବନେଇ ପାରି, ଲେକିନ୍ ବଢ଼ିଆ ଭିଡିଓ ଗୁଟେ ଭାବିଥିନୁ ଆଜି ବନାବାର୍ ଲାଗି, ବୁଝିଲ କି ନି? ଆଉ କିଛି ଭାଇମାନେ ଗୁଟେ କହୁଥିଲେ କି ଭଲ୍ ଭିଡିଓ ମାନେ ବନା, ତ ଭଲ୍ ନାଇଁ ଲାଗବାର୍ ବୋଲିକରି କହେବା ଲୋକମାନକେ ମୁଇଁ କହି ଦଉଛେଁ। ଦେଖ, ଇ ଯେନ୍ ଚ୍ୟାନେଲରେ ଯାହା କିଛି ବି ଭିଡିଓ ମାନେ ଅପଲୋଡ ହେଇଛେ ନାଇଁ କାଁ, ଆମର ଦୁଇ ଲୋକର ଲଭ୍ ଷ୍ଟୋରିର ରିଲେଟେଡ୍ ଭିଡିଓ, ଯେନ୍ତା କି ଆମର ସାଙ୍ଗେ କାଣା କାଣା ଘଟଣା ହେଲା, କେନ୍ତା କରି ଅଲଗା ହେନୁ, ବିଛଡ଼ନୁ, କାଣା ହେନୁ, ଗୁଟେ ନ୍ୟାୟ ମାଗଲା ବୋଲେ ସେ ଟାଇପର ଭିଡିଓ ମାନେ ବନା ଯାଇଛେ। ଲାଲ ଥିପି ଯାଉଛେ ବୋ, ଏଟା ଗୁପଚୁପ ବନାବାଟା ଦେଇ କରି ହେଲା, ସରି, ମାଫି ଚାହୁଁଛେଁ। ତାପରେ ନାଇଁ କାଁ, ଆମେ ବନେଇଛୁଁ। ତ ସେ ଭିଡିଓ ବନାତେ ବନାତେ ଯେତେ ଭାଇ ଭଉଣୀ ମାନେ ବି ଆମର କଥାକେ ସେଣ୍ଟିମେଣ୍ଟ ହେଇ ବସଲେ, ଆମକେ ସପୋର୍ଟ କରି ବସଲେ, ତ ଧୀରେ ଧୀରେ ଆମକେ ବି ଏନ୍ତା ଲାଗଲା କି ଯେନ୍ ମାନଙ୍କର ବି ଭଲ ପାଇବା ମିଲଲା ଆଉ ଯାହା କିଛି ବି ସପୋର୍ଟ କଲେ, ତ ସେଥିର୍ ଲାଗି ନାଇଁ କାଁ ଥୋଡ଼ା ଥୋଡ଼ା ଏଣ୍ଟରଟେନମେଣ୍ଟ, ଗାନା ବାଜନା, ମଜା ମସ୍ତି, ଯାହା କିଛି ବି, ଯାହାକେ ଯେନ୍ତା ଲାଗୁଛେ, ଯେନ୍ତା ଶିଖବାକେ ମିଲୁଛେ। ମୁଇଁ କହିଛେଁ ବି ହର୍ ବାର କି ମୁଇଁ ହର୍ ଲୋକକେ ଆମର କଥା ଆର୍ ବାର୍ତ୍ତା, ଆମର ବିଚାର ଭଲ୍ ନାଇଁ ଲାଗେ, ଆର୍ କିଛି ନା କିଛି ଲୋକ ଅଛନ୍ ଯେନ୍ଟା କି ଆମକେ ଆମରଟା ଭଲ୍ ଲାଗବା ହିଁ ଲାଗବା ବୋଲି କହିଛେଁ। ଇଟା ସିରିଫ ଆମର ଲୋକର କଥା, ଆମର ଲାଗି ନାଇଁ ସେ, ତମର ମାନଙ୍କର ଲାଇଫରେ ବି ଇଟା ଆପ୍ଲାଏ ହେଇପାରବା। ତମକେ ଯେତେ ଭଲ୍ ଥିଲେ ବି ନାଇଁ କାଁ ଦୁନିଆରେ ତମକେ ସବୁ ଲୋକ ଭଲ୍ ନାଇଁ ବଲନ୍, ଆଉ ତମେ ଯେତେ ଖରାପ ହେଲେ ବି ତମକେ ସବୁ ଲୋକ ଖରାପ ନାଇଁ ବଲନ୍। ଇଟା ଏକା ରିଅଲ କଥା କହୁଛେଁ ମୁଇଁ, ହେଲା। ଯଦି କିଛି ଲୋକମାନେ କହୁଥିଲେ କି ଭ୍ୟୁଜ୍ ଲାଗି ଏନ୍ତି କରୁଛୁ ବୋଲି, କମେଣ୍ଟ ତ ଅନେକ ପ୍ରକାର ରହୁଛେ, ହେଲା। ଭ୍ୟୁଜ୍ ଲାଗି ଏନ୍ତା କରୁଛ, ଏ ସବୁ କରୁଛ, ଇଟା ଗଲତ କଥା ତମର କହିଦଉଛେ। ମୋର ଚାରଟା ପାଞ୍ଚଟା ଚ୍ୟାନେଲ ଅଛେ, ମୁଇଁ ଆଗରୁ ବି କହିଦଉଛେ, ମ୍ୟୁଜିକ ସେ ରିଲେଟେଡ୍ ଆର୍ ବି ଅଦର ଚ୍ୟାନେଲ ଅଛେ, ଇନେ ଲମ୍ବା ଚଉଡ଼ା ନାଇଁ କରେ, ହେଲା। ଦୀପାଞ୍ଜଳି ଦାସ ଇହାଦେ ଟ୍ରେଣ୍ଡିଂରେ ଅଛେ, ସବୁ ଲୋକ ଭିଡିଓ ବନଉଛନ୍ କି ରୋଷ୍ଟିଂ କରୁଛେ ବୋଲେ, କେନ୍ ଏନ୍ତିଟା ହେ, କେନ୍ ମାନେ ବେକାର ଟୁକେଲ, ବେକାର, ଛୁଆ ପୁତାକେ ଛାଡ଼ିଦେଲା, ପଲାଲା, ଏଟା କଲା, ସେଟା କଲା ବୋଲି କରି କେତେ ଲୋକ ଟ୍ରେଣ୍ଡିଂ ନ୍ୟୁଜ୍ ଅଛେ। କିନ୍ତୁ ମୁଇଁ କହୁଛେ କାହା ବିଷୟରେ ନାଇଁ କହେବାର୍, ଦେଖୁଛେ, ହେଲା। ବାକି କହିଦେଲି ନା, ଟୁନ୍ ଫୁଟି ଗଲା ନା, ଦୟା ଲାଗଲା, ତାର୍ ଟୁକେଲ ଦୁଇଟା ଛାଡ଼ି ଦେଇକରି ପଲା, ସେଟା ତ ଭଲ୍ ନାଇଁ କଲା ଗୁଟେ ପ୍ରକାରକେ। ଆଉ ମୁଇଁ ଇଟା ବି ଗୁଟେ କଥା କହେମି, ଭାଗା ଉଡ଼ା ଆଜିକାଲି ନାଇଁ କାଁ ବହୁତ ବଡ଼ ଫ୍ୟାସନ ମଡେଲ ହେଇଯାଇଛେ, ବୁଝିଲ କି ନି? ଦେଖ, ଆଘେ କାଲେ ଲୋକ୍ କାଁ ଯେ ନାଇଁ ଭାଗୁଥିଲେ, ଆର୍ ନିଜର ମା ବାପା ହିସାବରେ ଚଲୁଥିଲେ। ଆଘେ କାଲେ ନାଇଁ କାଁ ଲୋକକେ ଡର ବି ଥିଲା ଆର୍ ଲାଜ ବି ଥିଲା, ବୁଝିଲ କି ନି? ଇଛନ୍ ହର୍ ଏକ ଲୋକକେ ଗୁଟେ ଏନ୍ତା ଆଜାଦି ମିଲିଗଲା ନା, ତ ଡର ବଲବାର ଜିନିଷ ବି ନାଇଁ ନା, ଆଉ ଲାଜ ବଲବାର ଜିନିଷ ବି ନାଇଁ ନା, ସେଥିର୍ ଲାଗି ଭାଗବା ଲାଗି ନିହାତି ଚାହୁଁଛନ୍ ଯେନ୍। ଆଉ ଗୁଟେ କଥା ମୁଇଁ କହୁଛେଁ ଏଇନେ, ଦେଖ, କଥା ପଡ଼ିଗଲା ମାନେ କହି ଦଉଛେଁ। ଦୀପାଞ୍ଜଳି ଭାଗବାର କଥା ବୋଲି ମତଲବ ଖାଲି ଦୀପାଞ୍ଜଳି ନାଇଁ ସେ। ଆଜିକାଲି ଗାଁ ଗହଳିରେ ଅନେକ ମାଇଝି ମାନେ ଦୁଇ ପିଲା, ତିନି ପିଲା, ଚାରି ପିଲାର ମା ମାନେ ବି ଭାଗା ଉଡ଼ା ହଉଛନ୍। କାଏଁ ଯେ? ଦେଖ, ମୁଇଁ କହି ଦଉଛେଁ। ହର୍ ଟୁକେଲ ମାନେ ଚାହେଁସନ୍ କି ନିଜର ମନ ପସନ୍ଦର ପିଲା ଗୁଟେ ନିହାତି ଚାହେଁସନ୍ ଭାଇ, ରିଅଲି କଥା କହୁଛେଁ। ଯେନ୍ ଭଉଣୀ ମାନେ ବି ଦେଖୁଛନ୍ ବୋଲେ ରାଇଟ୍ ବଲବ, ଲାଇକ୍ କରବ, କମେଣ୍ଟ ତ ନାଇଁ କରିପାର, ଜାନୁଛେଁ, ହେଲା। କିନ୍ତୁ ନାଇଁ କେଁ, ସେ ତାକର ମା ବାପା ଡରର ମାରେ ଅଧା ଲୋକ ନାଇଁ କେଁ କମ୍ପ୍ରୋମାଇଜ କରିଦେସନ୍, ଲେକିନ୍ ହର୍ ଟୁକେଲ ଚାହେଁସନ୍ କି ତାକର ମନ ପସନ୍ଦର ପିଲା, କମ୍ପ୍ରୋମାଇଜ କରିଦେସନ୍ ଆଉ ଦି ଦେସନ୍ ଦୁସରା ଲୋକ ଗୁଟକେ, ମାନେ ପସନ୍ଦ ନାଇଁ ହେଲା ପିଲାକେ ବିହା ହେଇ ଦେସନ୍ ମଜବୁରି ଥି। ଲେକିନ୍ ସେ ଲୋକର ପଛନେ ଯଦି ଏନ୍ତା ଭାବନା ଯଦି ହେଇଗଲା ବୋଲେ, ହେନ୍ତି ଲୋକର ଭିତରୁ କିଛି ଲୋକ ନାଇଁ କେଁ ତାକର ହଜବେଣ୍ଡ ମାନକେ, ପିଲା ଛୁକେଲକେ ଛାଡ଼ି କରି ବି ପଳଉଛନ୍। ଏଟା କମନ କଥା ଏ, କହି ଦଉଛେଁ ମୁଇଁ। ନା ତ ଏ ସମାଜ ରୁକେ ପାରବା ଏ କଥାକେ, ଆଉ ନା ତ ମୋର କଥାକେ କେନ୍ ଶିଖିକରି ଭାଗା ଉଡ଼ା। ଅଧା ଲୋକ ମାନେ ତମେ ବଢ଼ିଆ ଶିଖାଅ, ତମର କଥା ଥି ଆଜିକାଲି ପିଲା ଟୁକେଲ ମାନକେ କିଛି ଗଲତ ଶିଖବାକେ ବି ମିଲିପାରେ ବୋଲି ଯେନ୍ କହୁଛନ୍, ହେନ୍ତା କେବେ ନାଇଁ ହେଇପାରେ। ମୋର କୌଣସି ବି କଥା ଥି ମୁଇଁ କାହାକେ ଇ କଥା ନାଇଁ କହେବାର୍ କି ତମେ କେନ୍ ଭାଗରେ ବୋଲି କରି, ହେଲା। ଭାଗବାର ଲୋକକେ କେନ୍ ରୁକେ ନାଇଁ ପାରେ ଚାହିଁଲେ ବି ଆମର କଥାକେ ଧରି କରି ନାଇଁ। ଭଲେ ଆମର କଥା ଥି ନାଇଁ କେନ୍ ଲୋକକେ ଡର ହେଇପାରେ କି ଦୁଇ ଲୋକର ପରିସ୍ଥିତି ଏନ୍ତା ହେଇଥିଲା, ଆମେ ନାଇଁ ଭାଗରେ ବୁଆ ବୋଲି କରି, ହେଲା। କି କାଁ ବୋଲଛ ବୋ? ହଁ ଯେ, ଖାଏମା ତାହେଲେ। ହଁ, ଖାଏମା। ମୁଇଁ ଗୁଟେ ଖାଇ ଦଉଛେଁ ଗୁପଚୁପ୍ ଟେ, କ୍ଷମା ଚାହୁଁଛେଁ। ଆଜି ଭିଡିଓ ଆମେ ଗୁପଚୁପ୍ ଖାଇବାର ରିଲେଟେଡ୍ ଭିଡିଓ ବନେଇଥିଲୁ, ମାନେ କମ୍ପିଟିସନ୍ ଅଛେ, ଦେଖବ ବୋଲେ ଦେଖିପାରନ୍। ଆରୁ ଯେନ୍ ଭାଇମାନଙ୍କର ତୁମେ ଗଲତ ଫାଇମି ଅଛେ ନାଇଁ କି ଭ୍ୟୁଜ୍ ଲାଗି ସବୁ କିଛି କରୁଛେ ବୋଲେ ତମର ଭରମ ହେ। ଦେଖ, ଆମକେ ଯେନ୍ ମାନେ ବି ସପୋର୍ଟ କଲେ, ସେ କଥାର ଲାଗି ଯେନ୍ ମାନେ ଯୋଡ଼ି ଯାଇଛନ୍ ନାଇଁ କାଁ, ସେଥିର୍ ଲାଗି ନାଇଁ କାଁ କିଛି ନା କିଛି ଭାଷଣବାଜି, କିଛି ଶିଖାବାର ତରିକା, ଅନେକ ପ୍ରକାରର ଭିଡିଓ ଅଛେ, ଚ୍ୟାନେଲ୍ ଭିଡିଓକେ ଯାଇକରି ତମେ ଦେଖିପାର, ହେଲା। ତ ଏନେ ଆରୁ ଲମ୍ବା ଚଉଡ଼ା ନାଇଁ କରେ। ଇହାଦେ ଗୁପଚୁପ୍ ଆମର କମ୍ପିଟିସନ୍ ଅଛେ, କେନ୍ କେତେ ଜଲ୍ଦି ଖାଇ ପାରବା ବୋଲି କରି। ତ ଫଟାଫଟ ଆମେ ଷ୍ଟାର୍ଟ କରୁଛୁଁ, ଦେଖବେ ବୋଲେ ଦେଖିପାରନ୍। ଆଉ ମାଫି ଚାହୁଁଛେ ଏଇ ଟାଇପ୍ର ଭିଡିଓ ବନାବା ଲାଗି। ତ ଠିକ୍ ଅଛେ, ଚଲ ଧଡ଼ା ଧଡ଼। ମିର୍ଚା ଗୁଟେ। ବେଶୀ ବେଲେ ତ ଖାଇବା ଠିକ୍ ନାଇଁ ସେ। ହେଲା, ଆମେ ପଛେ ଖାଇମୁ ନା, ମୁଇଁ ଦୁଇ ତିନିଟା ମଗନ ଅଧିକ ଖାଇଦେଲି। ଆରୁ ମିର୍ଚା ଗୁଟେ ବି ଖାଇଲି, ଆଗେ ବି ଖାଇଲି। ତ ଏନେ ତ କିଛି ଶିଖବାକେ ନାଇଁ ମିଲେ ସେ। ମୁଇଁ ଟାଇମ୍ ପାସ୍ ଏକା କରିଛେଁ, ସତ୍ କଥା କହି ଦଉଛେଁ ମୁଇଁ। ଟାଇମ୍ ପାସ୍ ଏକା ହେଇଛେ ଭିଡ଼ିଓ ତି, ଆଉ କିଛି ଏକା ନାଇଁ, ହେଲା। ତ ଆକ୍ଚୁଆଲି ନୂଆ ଘର ଗୁଟେ ଚେଞ୍ଜ କଲୁ, ଆଉ ଚେଞ୍ଜ କଲୁ, ଆଉ ସେନ ମାର୍କେଟିଂ ଫାର୍କେଟିଂ ମାନେ କଲୁ, ଆଉ ସାମାନ ପତର ଯୋଗାପାତି ସବୁ କିଛି ଟାଇମ୍ ପାସ୍ ହେଇଗଲା। ତ ଆଜିର ଭିଡ଼ିଓଟେ ବହୁତ ବଢ଼ିଆଟା ଆମେ ଭାବିଥିଲୁ, ବାକି ଟାଇମ୍ ହେଇଯିବାର ଲାଗି ନାଇଁ କାଁ ସୁଟିଂ ନାଇଁ କରିପାରଲୁ। ସେ କଥାର ଲାଗି ରେ ବୁଆ, ସତ୍ କଥା କହି ଦଉଛେଁ ମୁଇଁ, ହେଲା। ଆଉ ଯେନ୍ ମାନଙ୍କର ତେ ଭରମ ନାଇଁ ଅଛେ କାଁ, ଭ୍ୟୁଜ୍ ଲାଗି ଇଟା ସେଟା ବୋଲିକରି, ତ ସେ ଭରମ ଛାଡ଼ି ଦିଅ, ହେଲା। ଯେନ୍ ମାନକେ ଡାଉଟ୍ ଲାଗୁଛେ ବୋଲେ ଖାଲି ତମେ ଦେଖବ, ଖାଲି ମୁଇଁ ଧୀରେ ଧୀରେ କିଛି ଦିନ ପରେ ଶୋ କରିଦେମି ଚ୍ୟାନେଲ୍ ମାନେ। ମୋର ଚାରଟା କି ପାଞ୍ଚଟା ଚ୍ୟାନେଲ୍ ହେବା, ସବୁ ଚ୍ୟାନେଲ୍ ମନିଟାଇଜ୍ ଅଛେ। ଆରୁ କେନ୍ଟା 5000, କେନ୍ଟା 3000, 2000, 1500, ତ 100% ମୋର ଚ୍ୟାନେଲ୍ ମାନେ ଅଛେ ଏକା ଅଛେ, ହେଲା। କେନ୍ଟା ମ୍ୟୁଜିକ୍ ରିଲେଟେଡ୍, କେନ୍ଟା କାଁ କାଁ ଟାଇପ୍ ଥି। ତ ସେ କଥାର ଲାଗି ମୁଇଁ ସତ୍ କଥା କହି ଦଉଛେଁ, ମୁଇଁ ଏନା ଭ୍ୟୁଜ୍ ଲାଗି ନାଇଁ ହେବାର୍। ମୁଇଁ ପହଲାରୁ ବି କହି ଦଉଛେଁ ଆମେ, ଆଉ ଗୁଟେ କଥା ମୁଇଁ କହୁଛେଁ କି ଯେ ମାନେ, ଆର୍ ମୁଇଁ କର ନାଇଁ କାଁ, ପ୍ରାଣୀ ସେବା, ମାନବ ସେବା ନିହାତି କର୍ମା, ହେଲା। ମାନବ ସେବା, ପ୍ରାଣୀ ସେବା କାହିଁ ଧରି ଯାଉଛେଁ ମୁଇଁ, ସେଟା ମୁଇଁ ଜାନ୍ନି। କାଏଁ ଯେ ବୋଲେ ମୁଇଁ ତମକେ କହି ଦଉଛେଁ, ମୁଇଁ ସମାଜରେ ଅନ୍ୟାୟ ନ୍ୟାୟ ହେଲେ ମକେ ବରଦାସ୍ତ ନାଇଁ ହୁଏ, ହେଲା। ସେଥିର୍ ଲାଗି ଆମେ ଦୁଇ ଲୋକ୍ ବିଚାର କରିଛୁଁ କି ଆମେ ସମାଜ ସେବା କର୍ମା ବୋଲିକରି ନିସ୍ୱାର୍ଥ, ବୁଝଲ କି ନି? ମୁଇଁ ପିଛଲା ଭିଡ଼ିଓ ବି କହିଛେଁ, ଯେତେ ବି ପଇସା ଆମେ କମାମା, ଧମାମା, ଯାହା କିଛି ବି କର୍ମା ନାଇଁ କେଁ, ଆମର୍ ପରିବାରକେ ସନ୍ତୁଷ୍ଟ ରଖିକରି ନାଇଁ କେଁ, ସାରା ପଇସା ଆମେ ସମାଜରେ ଲଗାମି ବୋଲିକରି। ରିଏଲି କଥା କହୁଛେଁ, ହେଲା। ଆଉ ଇମାନକେ ବି ସେ ଧାରାରେ ମୁଇଁ ନେଇକରି ଏକା ଯିମି। ମାନବ ସେବା, ପ୍ରାଣୀ ସେବା। ଇହାଦେ ତ ଯେନ୍ ହାଲାତରେ ଆମେ ଅଛୁଁ ଯେ ପ୍ରାଣୀ ସେବା ଏକା କରି ହେବା। କାଏଁ ଯେ ବୋଲେ ସମାଜକେ ତ ଆମେ ଏଣ୍ଟ୍ରି ନାଇଁ ମାରବା, ଆମେ ଭାଗି ଭାଗି ଲୁଗି ଲୁଗି ବୁଲଲା ବୁଲା କାମ କରୁଛୁଁ, ତ କାଁ କରବ, ହେଲା। ତ ଇ କଥାର ଲାଗି ନାଇଁ କେଁ ଆମର ସମାଧାନ ଟିକେ ହେଇଗଲେ ଜଲ୍ଦି ଜଲ୍ଦି ମାନବ ସେବା କର୍ମା ବୋଲିକରି ମୂର୍ଖ ମାନକେ କହୁଛେଁ ଯେ ନାଇଁ କେଁ, ସେ ମୂର୍ଖ ମାନେ କାଣା କି ବହିଆ ହେଇଯାଉଛନ୍ ସବୁ, ହେଲା। ଇ କଥାର ଲାଗି ତ ମୁଇଁ କହୁଛେଁ ମୁଇଁ। ଜଲ୍ଦି ଟିକେ ଯଦି ଆମେ ଏମୁ ବୋଲେ ତ ପ୍ରାଣୀ ସେବା କି ମାନବ ସେବା କରବା ତେ ଆମେ କାମ ମାନେ କିଛି ନା କିଛି କରିପାରମୁ। ଯାହାକେ ଯାହା ଦଉଁ ହୋ, ହେଲା। ମୋର୍ କଥାକେ ମଜାକ ନାଇଁ ବଲବେ, ହେଲା। ମୁଇଁ କହେସି, ହେସି ଏକା ହେ କଥା। ଏନ୍ତା ନାଇଁ କି ଯେ ମୁଇଁ କାହାକେ ଲକ୍ଷ ଲକ୍ଷ ଟଙ୍କା ଦେମି, ହେନ୍ତା ମୋର୍ ନାଇଁ କେପାସିଟି ନାଇଁ ନା ଭାଇ। 500 ଟଙ୍କାଟେ ବି ଦେ, 1000 ଟଙ୍କାଟେ ବି ଦେ। କେନ୍ ବାଟେ ତଡ଼ତଡ଼ୁ ଦେଲେ କାହାକେ ଆମ୍ବୁଲାନ୍ସକେ ବି ଫୋନ୍ କରିଦେ, ଲଦି ବି ଲାଗେ, ହସ୍ପିଟାଲ ତକ୍ ବି ଯାଏ। ଇଟା ତ କଥା ହେ ନା। ତାହା ବୋଲେ ନାଇଁ କି ମୁଇଁ ମୋର୍ ସବୁ କିଛିକେ ଲୁଟେଇ ତ ନାଇଁ ପାରେ ନା। ଯେନ୍ଟା ବି, ଇଟା ହେଲା ମାନବ ସେବା ୟା ଯେନ୍ଟା ସମାଜ ସେବା ବୋଲେ କଥା ହେ। ଏନ୍ତା କିଛି ମୁଇଁ ନିହାତି କରିପାରମି। ଆର୍ ସେ କଥାର ଲାଗି ନାଇଁ କାଁ, ଆମର୍ ସମସ୍ୟା ମାନକେ ଜଲ୍ଦି ଜଲ୍ଦି ଟିକେ ଦୂର କର ବୋଲିକରି କହୁଛେଁ ଯେ ନାଇଁ କାଁ। ବଢ଼ାତେ ଯାଉଛନ୍। ଯେନ୍ତା କି ଗଛ୍ ଜଗା ଯାଉଛେ ଆରୁ ସେ କାଣା ଫଲ୍ ଦେବା କି ଇ ଟାଇପର ଭଳିଆ କଥା, ହେନ୍ତା କିଛି ନାଇଁ ନା। ଆମର୍ ଦୁଇ ଲୋକର୍ ସମସ୍ୟା ଯେନ୍ଟା ବି ଅଛେ, ସେ ସବୁ ଜିନିଷକେ ଦେଖୁଛନ୍ ବୋଲେ ବି କି ଯେନ୍ ମାନେ ବି ତାଙ୍କର୍ ଘର୍ ଲୋକମାନେ ବି ଦେଖୁଛନ୍ ବୋଲେ, ଇଟା ଏକା ମୋର୍ କଥା ହେ, ବୁଆ କହି ଦଉଛେଁ ମୁଇଁ। ଆରୁ ମତେ ଗଲତ ବନାମୁ ବୋଲି ବୋଲିକରି ଭାବି ଭାବି କରି ଆଗକେ ନେଇ ଯାଅ ନା, ମୋର୍ ନେ ସେ ବନି ଗଲା ନା ଯେନ୍ତା କଥା ଯେ ନାଇଁ କେଁ, ମାନେ ଇ ଯେତେ ବି ୟୁଟ୍ୟୁବରେ ଭିଡ଼ିଓ ମାନେ ଯେନ୍ ଲୋକମାନେ ଦେଖୁଛନ୍ ନାଇଁ କେଁ, ହେ ସବୁ ଆମର ଗୋଟେ ଫ୍ୟାମିଲି ମେମ୍ବର ଏନ୍ତି ପୁରା ଫିଲ୍ ହେଇଗଲା ନା, ବୁଝଲ କି ନାଇଁ? ଯେନ୍ତା କି ଆଜିକାଲି କାଣା, ପହଲା ଲୋକମାନେ ସାଙ୍ଗସାଥି ହେଇକରି ପାସେ ନା ତାସ ଖେଲୁଥିଲେ, ଜୁଆ ଖେଲୁଥିଲେ, ଏଛନ୍ ବି ଖେଲୁଛନ୍। ଆର୍ ସାଙ୍ଗସାଥି ହେଇକରି ଅନେକ ପ୍ରକାର ଲୋକ୍ ସାଙ୍ଗେ ସାଙ୍ଗେ କରୁଥିଲେ, ଖୁଟି ବାଡ଼ି ଖେଲୁଥିଲେ, ଫୁଟବଲ ଖେଲୁଥିଲେ, କ୍ରିକେଟ ଖେଲୁଥିଲେ। ଆଜିକାଲି ମୋବାଇଲ ତେ ଧରିକରି କ୍ରିକେଟ ଖେଲୁଛନ୍, ଫୁଟବଲ ଖେଲୁଛନ୍, ଜୁଆ ସବୁ, ସବୁ ଅନଲାଇନ ହେଇଗଲା ନା। ତ ସେ ଭଳିଆ କଥା, ମୋର୍ ଫ୍ୟାମିଲି ବାଲେ ବି ଯେନ୍ ଅଛନ୍ ବୋଲି ଯେନ୍ ନାଇଁ କହୁଛେ କାଁ, ୟୁଟ୍ୟୁବରେ ଅନଲାଇନ ତେ ଯାହା ବି ଭିଡ଼ିଓ ମାନେ ଆମର ଦେଖୁଛନ୍, ତ ସେମାନଙ୍କର ଲଖା ଗୁହାରି କରୁଛନ୍। ତ ଯାହାକେ ଯେନ୍ତା ଲାଗୁ, ଭଲ୍ ଲାଗୁ, ଖରାପ ଲାଗୁ, ସେମାନେ ତାଙ୍କର ମତାମତ ଦଉଛନ୍, ପରେ କହିଦେବ। କାଁ ବୋଲି କରି? କାଣା କହେମି? ହାଁ? କିଛି ନାଇଁ କହ କାଁ? ନାଇଁ। ହଁ, ନାଇଁ କହେଲେ ଆର୍ କାଁ କରାଯିବା? ତ ଠିକ୍ ଅଛେ। ହଁ, ତ ଲାଲଚି ନାଇଁ ଆବା ହୋ, ଆମେ ଖାଇଲେ ତ ଦେଖିବା। ତ ଭାଷଣବାଜି ବହୁତ ହେଇଗଲା, ମାଫି ଚାହୁଁଛେଁ ମୁଇଁ। ଆଉ କାଲକେ ବଢ଼ିଆ ଭିଡ଼ିଓ ନେଇ କରାମା, ହେଲା। ତ ଯେନ୍ ଭାଇ ଭଉଣୀ ମାନେ ବି ଇ ତକ୍ ଭିଡ଼ିଓକେ ଦେଖିଲେ, ସେମାନକେ ଆମର ବହୁତ ବହୁତ ଧନ୍ୟବାଦ। ଫେର୍ ଥରେ ସବକେ ଜୁହାର ଗୁଟେ କରିଦେବ, ଜୁହାର।